ହଁ, ଆଜିକା ଏଇ ନୂଆଖାଇ ଭେଟଘାଟ ଉତ୍ସବରେ ଖଲଙ୍ଗାପଡ଼ାବାସୀ ମତେ ତମେ ସମସ୍ତେ ଡାକି ସଭାପତି ଆସନରେ ଅଳଙ୍କୃତ କରିଥିବାରୁ ମୁଁ ନିଜକୁ ଧନ୍ୟ ମନେ କରୁଛି ଏବଂ ପଡ଼ାବାସୀଙ୍କୁ ମଧ୍ୟ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛି। ଏହି ନୂଆଖାଇ ଭେଟଘାଟର, ଏହି ନୂଆଖାଇ ଭେଟଘାଟର ଆମର ଉଦ୍ୟୋକ୍ତା ମୋର୍ ଛୋଟ ଭାଇ ଜଗଦୀଶ ନାୟକ, ତାଙ୍କୁ ମଧ୍ୟ ମୁଁ ଗ୍ରାମ୍ୟ କମିଟି ତଥା ଗ୍ରାମବାସୀ ତରଫରୁ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛି। ତାଙ୍କ ଏଭଳିଆ ମନୋବୃତ୍ତି ଚିରଦିନ ମା ଲକ୍ଷ୍ମୀ ରଖିଥାନ୍ତୁ ଏବଂ ସେ ଏଇ ପଡ଼ା ତଥା ଗ୍ରାମର ସମସ୍ତଙ୍କ ଗୋଟେ ଆନନ୍ଦର ଉତ୍ସ ହେଇଥାନ୍ତୁ। ଯାହା ହେଉ, ତାଙ୍କର ଉଦ୍ୟୋଗରେ ଆଜି ଏ ନୂଆଖାଇ ଭେଟଘାଟ ଆରମ୍ଭ ହେଇଛି। ଏ ପଡ଼ାବାସୀ ତଥା ଏଠି ଯେତେ ସମସ୍ତେ ଅଛନ୍ତି, ଆମ ମଞ୍ଚାସୀନ ଅତିଥି ବୃନ୍ଦ, ସମସ୍ତଙ୍କୁ ମୁଁ ଆଜି ନୂଆଖାଇ ଭେଟଘାଟରେ ହାର୍ଦ୍ଦିକ ଅଭିନନ୍ଦନ ଜଣେଇ କିଛି ଦୁଇ ପଦ କହିବାକୁ ଚାହୁଁଛି। ଆପଣମାନେ ସମସ୍ତେ ଦୀର୍ଘ ବହୁତ ଦିନରୁ ଜାଣି ଆସୁଛନ୍ତି ଯେ ଏଇ ମାସରେ ଗଣେଶ ଚତୁର୍ଥୀ ପୂଜା ହୁଏ। ଚତୁର୍ଥୀ ଦିନ ଗଣେଶ ପୂଜା ତଥା ତା ପରଦିନ ପଞ୍ଚମୀ ଦିନ ନବାନ୍ନ ଭକ୍ଷଣ ଆମେ କରିଥାଉ। କେବଳ ଏଟା ଆମର ପଶ୍ଚିମ ଓଡ଼ିଶାର ଲୋକେ, କଟକ, ବାଲେଶ୍ୱର, ସେ ଅଞ୍ଚଳରେ ଏବେ ନୂଆଖାଇ ହୁଏନି, ତାଙ୍କର ନୂଆଖାଇ ହୁଏ ଦଶହରା ମାସରେ। ତ ଯାହା ବି ହଉ, ଏ ଯୋଉ ନୂଆଖାଇ ଉତ୍ସବ ଏଠି ପାଳନ ହଉଛି, ନୂଆଖାଇ ବାବଦରେ ତ ଆପଣମାନେ ସମସ୍ତେ ଜାଣୁଛନ୍ତି। ନବାନ୍ନ ଦିନ ସମସ୍ତେ ସକାଳୁ ଘରର ଯେ ବୟୋଜ୍ୟେଷ୍ଠ ବ୍ୟକ୍ତି ଥିବେ କିମ୍ବା ମା ମାଉସୀ ଥିବେ, ଗାଧୁଆ ପାଧୁଆ କରି ନୂଆ ଧାନରୁ ଚାଉଳ ବାହାର କରି ଚୂଡ଼ା କଦଳୀ ସବୁ ଭଗବାନଙ୍କର ପାଖରେ ଭୋଗ ଲଗେଇ ପିଠା ପଣା କରିଥାନ୍ତି ଏବଂ ସମସ୍ତେ ପରିବାରର ସମସ୍ତେ ଘରେ ବସି ଏକା ସାଙ୍ଗରେ ନବାନ୍ନ ଭକ୍ଷଣ କରିଥାନ୍ତି। ଏଟା ଗୋଟେ ବହୁତ ଖୁସିର କଥା ଯେ ଯାହା ହଉ, ଘରେ ଘରେ ଭାଇ ଭାଇ ମାନେ ଭିନେ ଥିଲେ, ଭିନେ ଥିସନ୍, କିନ୍ତୁ ନୂଆଖାଇ ଦିନ ଗୁଟେ ଜାଗାରେ ବସିକରି ସମସ୍ତେ ନବାନ୍ନ ଭକ୍ଷଣ କରସନ୍। ଏଟା ଗୋଟେ ବହୁତ ଖୁସିର କଥା। ଏଥିର୍ ଲାଗି ମୁଇଁ ତମକୁ ସମସ୍ତଙ୍କୁ ଧନ୍ୟବାଦ ଦଉଛେଁ ଏବଂ ହାର୍ଦ୍ଦିକ ଅଭିନନ୍ଦନ ବି ଜଣାଉଛେଁ। ତ ଆଜି ଏଇ ଉତ୍ସବକେ ଆମର ସରପଞ୍ଚ ମହୋଦୟ ମାଣ୍ଡୋସିଂହରୁ ଆସିବାର ଥିଲା, ତାଙ୍କର କିଛି ଗୋଟେ ଅସୁବିଧା ହେବାରୁ ସେ ବର୍ତ୍ତମାନ ଡେରିରେ ଆସିପାରନ୍। ତ ସେଥିର୍ଲାଗି ଆପଣମାନେ ଏଇ ଯୋଉ ବର୍ତ୍ତମାନ ଯୋଉ ଗରମ ଲାଗିଛେ, ଆମ ଗୁଳୁଗୁଳି ଗରମ ହଉଛେ, ଏନ ଘଣ୍ଟା ଘଣ୍ଟା ବସିକରି ରହବାର୍ ଲାଗି ଆମେ ଅସମର୍ଥ ହଉଁ। ତେଣୁକରି ଆମେ ଉତ୍ସବଟା ଆଗକେ ନେବାର୍ ଲାଗି ଯାଉଛୁଁ। ଏଥିର୍ଲାଗି ଜଗଦୀଶ ବାବୁ ମତେ କହିଲେ ଯେ ଆପଣ କିଛି ଦୁଇ ପଦ କହୁନ୍, ତାପରେ ଅନ୍ୟାନ୍ୟ କାର୍ଯ୍ୟକ୍ରମ ଆରମ୍ଭ କର୍ମା। ତ ସେଥିର୍ଲାଗି ମୁଇଁ କହବାର୍ ଲାଗି ବାଧ୍ୟ ହେଲି। ତ ନୂଆଖାଇ ଉତ୍ସବ ବାବଦରେ କେତେ ବେଶୀ ମୁଇଁ କିଛି ଆଉ ଆପଣମାନଙ୍କୁ କହେମି, ଏଟା ତ ସମସ୍ତେ ପ୍ରାୟ ଜାଣୁଛନ୍। ନବାନ୍ନ ଭକ୍ଷଣ ଆମେ କରୁ ଏଇ ଦିନ। ସମସ୍ତେ ଶତ୍ରୁତା ଭାବ ଛାଡ଼ି ଭାଇ ଭାଇ ଏକତ୍ରିତ ହୋଇକରି ଗୋଟେ ଜାଗାରେ ବସିକରି ନବାନ୍ନ ଭକ୍ଷଣ ଆମେ କରୁ। ଏଟା ଗୋଟେ ବହୁତ ଖୁସିର କଥା। ତ ମୁଇଁ ବିଶେଷ କିଛି କହବାର୍ ଲାଗି ନାଇଁ ଚାହବାର୍। ଆଉ ଅନ୍ୟାନ୍ୟ ଅତିଥି ମାନେ ବି ଅଛନ୍, ସେମାନେ ଆପଣମାନଙ୍କୁ କିଛି କିଛି ଦୁଇ ପଦ କହିକିରି ଶୁଣାବେ। ମୁଇଁ ଏତ୍କି କହିକିରି ମୋର ବକ୍ତବ୍ୟ ଶେଷ କରୁଛେଁ। ଜୟ ହିନ୍ଦ। Hello, hello, hello. ହଁ, ବର୍ତ୍ତମାନ ଆମର ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। ହଁ, ବର୍ତ୍ତମାନ ଲମ୍ବୋଦର ରାୟ ଅନୁରୋଧ କରିବି। ସେ ଆମର ଏଇ ନୂଆଖାଇ ବିଷୟରେ କିଛି କହିବେ। ଆମର୍ ଧର୍ମୁନା ଗାଁର ରେଙ୍ଗାପଡ଼ା ଠାରେ ଆମର୍ ଗୁଟେ ନୂଆଖାଇ ଉତ୍ସବ ପାଳନ କରାଯାଉଛି। ଆଉ ଇ ଉତ୍ସବରେ ଆମର୍ ଗାଁ ପ୍ରାୟ 10 ମା ମାଉସୀ ମାନେ ସମସ୍ତେ ଉପସ୍ଥିତ ଅଛନ୍। ସମସ୍ତଙ୍କୁ ପ୍ରଥମେ ନୂଆଖାଇ ଜୁହାର। ନୂଆଖାଇ ବାବଦରେ ତ ସଭେ ଜାନ କମ୍ ବେଶୀ କିଛି। ଆଉ କାଁ ହେଲା ଯେ ନୂଆଖାଇଟା ପାଳନ କରାହଉଛି, ସେ ବାବଦରେ। ଯେନ୍ଟାକି କବିମାନେ କହୁଛନ୍ ନୂଆଖାଇ କଥା। ପ୍ରଥମେ ଆମର୍ ପାଟଣାଗଡ଼ର ରଜା ପରେ ଥିଲେ। ଆଉ ପାଟଣା ରଜା ତାଙ୍କର ଦୁଇଟା ପୁଅ ଥିଲେ। ସେଟା ଯେତେବେଲେ ଦୁଇ ଭାଇ ସେମାନେ ଥିଲେ, ସେ ଦୁଇ ଭାଇ ଭିତରେ ଦେଶଟାକେ ଦୁଇ ଭାଗ କରିଦେଲେ। ତାକର ଯେତ୍କି ଶାସନ କାଳ ଥିଲା, ସେ ଶାସନ କାଳ ଏରିଆକେ ସେମାନେ ଦୁଇ ଭାଗ କଲେ। ଆଉ ଯେନ୍ଟାକି ଅନ୍ ନଦୀ ଠାରୁ ଇଆଡ଼କେ ଗୁଟେ ଭାଇକେ ଦେଲେ, ଆଉ ଇଆଡ଼କେ ଗୁଟେ ଭାଇକେ ଦେଲେ, ଯେନ୍ଟାକି ଆମର ସମ୍ବଲପୁର ଏରିଆକେ। ଆର୍ ସମ୍ବଲପୁର ଏରିଆକେ ଯେନ୍ ଭାଇ ଭାଗ ପାଇଲା ରଜା ଘର, ତାର ନାଁ ଥିଲା ପରେ ବଳଦେବ। ଆଉ ସେ ଇଆଡ଼କେ ଶାସନ କରୁଥିଲେ। ଯେତେବେଲେ ସେ ଶାସନ କରୁଥିଲେ, ମହାନଦୀ ଖଣି ଖଣି ସେ ତାକର କ୍ୟାମ୍ପ ଥିଲା। ଆଉ ଗୁଟେ ଗାଁ ଗୁଟେ ଥିଲା ପରେ, ସେ ଗାଁ ନାଁ ହଉଛେ ଚଉରପୁର। ଚଉରପୁରେ ଜଣେ ସହରା ପିଲା ଗୁଟେ, ସେ ତାର ନାଁ ପରେ ଛାନୁ ସହରା, ସେ ପରେ ବାସ କରୁଥିଲା। ଆଉ ଜଣକର ଘରେ ହଲିଆ ଖୁଟିଆ ରହିକରି ସେ ତାର ଜୀବନ ଯାପନ କଟଉଥିଲା। ସେ ତେହେରୁ ସେ ଗାଁ ଗୁଟେ ସରେନ ଟୁକେଲ, ସେତାର ନାଁ ହଉଛେ ରଙ୍ଗୀ ସରେନ। ରଙ୍ଗୀ ସରେନକେ ପରେ ସେ ଉଦଲିଆ ମୁଢ଼ି ଆନି ପକାଲେ। ଆଉ ସେ ଦୁହି ଜଣ ସ୍ତ୍ରୀ ପୁରୁଷ ହେଇକରି ତାକର ଜୀବନ ଯାପନକେ ଚଲଉଥିଲେ। କେତେ ଦିନ ଗଲା ପରେ ସେମାନେ କାଠି ପତର, କେନ୍ଦୁ, ମହୁ ସଗଲା ବୁଲା କରି କରି ଇଆଡ଼ୁ ସିଆଡ଼ୁ ଆନିକରି ତାକର ପେଟ ପୋଷୁଥିଲେ। ଦିନେ ପରେ ଯାଇଥିଲେ, କେନ୍ଦୁ ଝାରୁଥିଲା ସେ ପିଲା, ଆଉ କେନ୍ତା କରି ହିଟି ପଲା ଯେ ତାର ମେରୁଦଣ୍ଡ ହାଡ଼ ପରେ ଭାଙ୍ଗିଗଲା। ଭାଙ୍ଗିଗଲା କି ତେହେରୁ ସେ ରଙ୍ଗୀ ସରେନ ତାହାକେ ବୋହି କରି ଆନଲା ଘରକେ। ଆର୍ ଘରେ ତାହାକେ ଯତ୍ନା ଯତ୍ନି କଲା ଯେ ଦୁହି ପ୍ରାଣୀ ଅଛନ୍। ସେ ଯେତେବେଲେ ପଡ଼ି ରହେଲା ବେଲକେ ଇତାର ବୁଦ୍ଧି ହଜିଗଲା। ତେହେରୁ କାହାର ଘରୁ ଠିକ୍ ଟିକେ, କାହାର ଘରୁ କେନ୍ତା କବାଟ ଟିକେ କରିଦେ, ଚଉଲ ମୁଠେ ଆନିକରି ସେତାକେ ପୋଷୁଥିଲା। ଏନ୍ତା ସମୟ ଯେତେବେଲେ ଭୁଦୁ ମାସ ଆସଲା, ସେଥର ପରେ କେତନି କେତେ ବର୍ଷା, ଯେନ୍ ବର୍ଷା କଲା ଯେ କାହାରି ଘରୁ କିଏ କାହା ଘରକେ ଯାଇ ନି ପାରେ। ଦିନେ ଗଲା, 2 ଦିନ ଗଲା, 3 ଦିନ ତକ୍ ସେମାନେ ଅରନ୍ଧା ହେଇକରି ଯେତେବେଲେ ରହିଗଲେ, ସେ ସଁରା ପିଲା, ଛାଲୁ ସଁରା ପରେ ବାଟ ଦେଖୁଥାଏ ତା ସ୍ତ୍ରୀକେ ଯେ କେତେବେଲେ ମତେ ଇଏ ଟିକେ ଥିର୍ ଢୁକେ ଦେତା ବେଲେ ମୁଇଁ ପିଇତେ ବୋଲିକରି। ତ ସେ ଟୁକେଲ ଦେଖୁଛେ ତାର ସ୍ୱାମୀକେ, ଆର୍ ତାର ସ୍ୱାମୀ ଦେଖୁଛେ ତାର ସ୍ତ୍ରୀକେ। ହାତେ ତ କିଛି ନାଇନ। ତେହେରୁ କେନ୍ତା କରି ସେ ସୋର୍ କଲା ପରେ ଯେ ତାର ଡେବ୍ରି ହାତେ ଗୁଟେ ମୁଦିଟେ ପିନ୍ଧିଥିଲା, ଆଉ ସେ ମୁଦିକେ ସୋର୍ କଲା, ଇତାକେ ନେଇକରି ମୁଇଁ ଯଦି କେନ ବିକି ଆନତେ, ଆର୍ ଚଉଲ୍ ଦାମେ ଆନିକରି ରାନ୍ଧିକରି ଦେତି ବେଲେ ମୋର୍ ମୁନୁଷଟାକ ଭେଲ୍ ବଞ୍ଚି ଯାଏତା କେଁ ବୋଲିକରି ସେ ଭାବୁଥିଲା। ତେହେରୁ ସେ ମୁଦିକେ ଧରିକରି ପାଖର୍ ଗାଁ ଗୁଟେକେ ଗଲା, ଆଉ ସେଟାକେ ବିକଲା, ଆଉ ଚଉଲ୍ ଦାମେ ନି ହେଇକରି ଖୁଦ୍ ଦାମେ ତାହାକେ ମିଲଲା। ତ ସେ ଖୁଦ୍ ଦାମେ ଯେତେବେଲେ ଧରିକରି ଆସୁଥାଏ, ମହାନଦୀର୍ ଖଣି ଖଣି ସେ ତାକର୍ ଗାଁ, ଏନ୍ତା ପରେ ସେ ପଟୁ ମାଟି ସରଲି ଗଲା ଯେ ସେ ଖୁବ୍ ବି ବିଛେଇ ଗଲା, ସେ ବି ପଡ଼ିଗଲା, ଅଚେତ ହେଇକରି ପଡ଼ିଲା। ଅଚେତ ହେଇକରି ଯେତେବେଲେ ପଡ଼ିଛେ, ସେତ୍କି ବେଲକେ ତାହାକେ ଗୁଟେ ଦୃଶ୍ୟଟେ ହେଲା, ସପନ ଭଳିଆ ହେଲା ପରେ, ଆଉ ତାର୍ ପାଖେ ଯୁଡ଼େ ବାହା ପଡ଼ିଥାଏ, ଆର୍ ଦୁହି ପାଦେ ଯୁଡ଼େ ମନ୍ଦାର ଫୁଲ ଥୁଆ ହେଇଥାଏ। ଆଉ ସେନୁ ତାହାକେ ସପନ ହେଲା ଯେ ତୁଇ ଉଠ, ତୋର୍ ମନୁଷକେ ଯେନ୍ତା ହଉ ବଞ୍ଚାବୁ, ନି ବଞ୍ଚାଲେ ଆଉ ତୋର୍ ଉପାୟ ନି। ଆଉ ଇ ବାଟେ ବାଟେ ତୁଇ ସିଧା ଯିବୁ ଯେ ଧଡ଼ାଧଡ଼ 5 କୋଶ ବାଟେ ଯିବୁ। ଆର୍ ସେନ ଗୁଟେ ବଢ଼େଟେ ବେଲକୁଦ ଅଛେ, ସେ ବେଲକୁଦନ ଗୁଟେ ସନ୍ତଲ ସାପ ଗୁଟେ ଶୁଇଥିବା। ତୋତେ ଦେଖଲେ କି ସେ ପଲେଇ ଯିବା, ଆଉ ସେ ଯେନ ଶୁଇଥିବା, ସେତାର୍ ତଲକେ କାମୁଡ଼ିବୁ ଯେ ସେନ ଗୁଟେ ହୀରା ଅଛେ ବୋଲିକରି କହେଲେ। ସେନୁ ସେ ବୁଦ୍ରି ତାର୍ ଚେତ୍ ପାଏଲା। ଚେତ୍ ପାଏଲା ପରେ ଦେଖଲା ଯେ ସେ ପାଖେ ଆଉ ଯେ ତାହାକେ ସପନ ଦଉଥିଲା ସେ ନେଇନ। ପାଖେ ଦେଖଲା ଯେ ପ୍ରକୃତରେ ଦୁଇଟା ପାହା ପଡ଼ିଛେ ଆଉ ଦୁହି ପାଦେ ଦୁଇଟା ମନ୍ଦାର ଫୁଲ ଥୁଆ ହେଇଛେ। ସେନୁ ସତେ କେଁ ବୋଲିକରି ସେ ମନେ ମନେ ଭାବଲା। ଆର୍ ସିଧା ସେ ମହାନଦୀ ଖଣି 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 ଗଲା ପରେ ଦେଖଲା ଯେ ବଢ଼େଟେ ବେଲକୁଦା ଗୁଟେ ଅଛେ। ଆଉ ସେ ବେଲକୁଦାକେ ଦେଖଲା, ଯେତେବେଲେ ଚଢ଼ଲା ଯେ ବଢ଼େଟେ ସାପ ପ୍ରକୃତରେ ସେ ପରେ ଅହେରା ମାରିକରି ଶୁଇଥାଏ। ଆଉ ଯେନ୍ତା ଇଟାକେ ଦେଖଲା, ସାପଟା ତଲକେ ଉତରି ଗଲା। ତେହେରୁ ତଲକେ ଯେତେବେଲେ ଟାଣ୍ଡି ଦେଖଲା, ଦେଖଲା ଯେ ପ୍ରକୃତରେ ସେନ ହୀରା ଅଛେ। ଆଉ ସେ ହୀରାକେ ଧରିକରି ଆସଲା। ଆଉ ତାକର୍ ଗାଁର୍ ପାଖେ ଯେନ୍ ମହାଜନ ମାନେ ଅଛନ୍, ସେନକେ ନେଇକରି ବିକଲା। ଆଉ ମେନ୍ ମେନ୍ସା ତୁନ୍, ଚଉଲ୍, ଦାଏଲ୍, ଚିନି, ଚାହା ଆନିକରି ତାର୍ ମନୁଷକେ ସେ ଯତନାଲା। ଯେତେବେଲେ ସେ ଯତନାଲା, ଆଖର୍ ପାଖର୍ ଲୋକ୍ ତାହାକେ ଟିକେ ଅହଙ୍କାର କଲେ। ଇ କେଲ୍ ଜଣେକର୍ ଖର୍ସି ପକଉଥିଲା, କାହାର ଗୁଟେ ଦୁଆର ବନ୍ଧଉଥିଲା, ଆର୍ ଏନ୍ କେନ୍ତା ତାର୍ ଘର୍ ଚକଚାକ୍ କରି କରି ଏଡ଼େ ସୁନ୍ଦର ହିସାବେ ଚଲୁଛେ। ଏ କେନୁ ଚୁରେଇ ଆନଲା କେଁ, କି କାହାରଟା ଲଣ୍ଠନ କଲା କେଁ, କି ଆର୍ କେନ୍ସି ଖରାପ ଧନ୍ଦା କରୁଛେ କେଁ ବୋଲିକରି ଲୋକ୍ ପରେ ତାହାକେ ଅହଙ୍କାର କଲେ। ଆର୍ ସେ ଯେନ୍ ରଜା ଅଛେ ବଲଦେବ ସିଂ, ତାର୍ ନିକେ କମ୍ପ୍ଲେନ କଲା। କମ୍ପ୍ଲେନ ଯେତେବେଲେ ଦେଲେ ଯେ ଇଏ ତ ଗୁଟେ ତାର୍ ମନୁଷ ତ ଗୁଟେ ପଡ଼ିଛେ ଖଟେ, ଆଉ ଇ କେନ୍ତା କରି ଏତ୍କି ଧନ ସମ୍ପଦ ପାଏଲା ଆଉ ଏଡ଼େ ସୁନ୍ଦର କରି ଚଲୁଛେ, ତ ଇ ଗୁଟେ କୌଣସି ଖରାପ କାମ କରୁଛେ ବୋଲିକରି ଯେତେବେଲେ ତାର୍ ନାଁରେ ଅଭିଯୋଗ ଆସଲା, ରଜା ତେହେରୁ ତାହାକେ ଡକାଲା ତାର୍ ସିଂହାସନ ଠାନେ। ତାର୍ ଯେନ୍ ମନ୍ତ୍ରୀ ଫନ୍ତ୍ରୀ ଯାହା ଯାହା ଅଛନ୍, ସେଟାକେ ଆସିକରି ନେଇକରି ଗଲେ। ଯୋନ୍ ଯୋନ୍ ସେଦିନ ବେଲ୍ ବୁଡ଼ି ଗଲା, ତାର୍ ଇନକ୍ୱାରି ହେଇନି ପାରଲା। ଇନକ୍ୱାରି ଯେତେବେଲେ ହେଇନି ପାରଲା, ରଜା ଅର୍ଡର ଦେଲା ଯେ ଇଟାକେ ଜେଲ୍ ଭିତରେ ପୁରେଇ ଦେଇଥ, ଆଉ କାଏଲ୍ ସକାଲେ ତାର୍ ବିଚାର କରାଯିବା ବୋଲିକରି ଅର୍ଡର ଦେଲା। ସେ ରଙ୍ଗୀନ ସୋରେନକେ ଜେଲ୍ ଭିତରେ ପୁରେଇ ଦେଲେ ଆଉ ତାଲା ଦେଇଦେଲେ। ଆଉ ଯେ ଯେନ୍ତା ଯାହା ଯାହା ଘରକେ ଗଲେ। ରାତି ରଜାକେ ସପନ ହେଲା ଯେ ଯାହାକେ ତୁଇ ଜେଲ୍ ଥି ପୁରେଇଛୁ, ସେ କେନ୍ସି ଚୋରି କାମ ନି କରି କି ଅନ୍ୟାୟ କାମ ନି କରି, ସେଟାକେ ମୁଇଁ ହିଁ ଧନ ସମ୍ପଦ ଦେଇଛେଁ। ଆର୍ ତୋର୍ ଯଦି ଭଲ୍ ଦଶା ଅଛେ, ତ ତାହାକେ ତୁଇ ନେଇକରି ଯେନଟା ସେନ ଛାଡ଼ିଆ, ଆର୍ ଯଦି ନି ଛାଡ଼ବୁ ବେଲେ ତୋର୍ ମୃତ୍ୟୁ ସାଙ୍ଗେ ସାଙ୍ଗେ ପଲେଇ ଆସୁଛେ, ତୁଇ ଜାନିକରି ରହ ବୋଲିକରି ଯେତେବେଲେ ସପନ ହେଲା, ତେହେରୁ ରଜା 12 ବଜେ ଆସିକରି ଦେଖଲା ଯେ ତାର୍ ମନକେ ଶିକଲା ହିଟି ଯାଇଛେ, ଆଉ ତାହାକେ ଯେନ୍ ବନ୍ଧା ହେଇଥିଲା ସେଟା ବି ଖୁଲି ଯାଇଛେ। ତେହେରୁ ଲାଙ୍ଗ ହେଇକରି ମୁଡ଼ିଆ ମାରଲା, ଆର୍ ହେ ମା, ତୁଇ ମତେ ରକ୍ଷା କର, ମୁଇଁ ତୋତେ ଖରାପ ଜିନିଷ ବୋଲିକରି, ଖରାପ କାମ କରୁଛେ ବୋଲିକରି ଆନିକରି ବନ୍ଧେଇକରି ରଖି ଦେଇଥିଲି, ଆର୍ ତୁଇ ହିଁ ମତେ ଉଦ୍ଧାର କରବୁ, ମାଫ କରବୁ ବୋଲିକରି ସେ ରଙ୍ଗୀ ସୋରେନକେ ରଜା ମୁଡ଼ିଆ ମାରଲା, ଆର୍ ତାହାକେ ସୁସମ୍ମାନ ସହ ଆନିକରି ତାର୍ ଘରେ ଛାଡ଼ି। ତେହେରୁ ସେ ରଙ୍ଗୀ ସୋରେନ କହେଲା, ହେ ମା, ତୁଇ ମତେ ଯେନ୍ ଧନ ଦୌଲତ ଦେଲୁ, ଆଜ୍ ଦେଲୁ ବୋଲିକରି ମୁଇଁ ଜେଲ୍ ଗଲି, ଆଉ ଇଟା କେନ୍ତା କର୍ମି କହ, ଆଉ ତୋର୍ କାଏଁ ପୂଜା କର୍ମି, ସେ ପୂଜା ବି ମତେ କହ, ନାହେଲେ ମତେ ତ ଆଗକେ ଆଉ ବିପଦ ଅଛେ ବୋଲିକରି ଯେତେବେଲେ କହେଲା, ସେନୁ ଦେବୀ ବୋଇଲେ, ମୋର୍ ନାଁକେ ତୁଇ ଜାଣା କହେବୁ ସେଟା ହେବା ବୋଲିକରି ଯେତେବେଲେ କହେଲେ, ସେ ବୋଇଲା, ସରେନ୍, ମୁଇଁ ଯେତେବେଲେ ସରେନ୍ ନେ, ତୋତେ ମୁଇଁ ସରେନ୍ ବୋଲିକରି ନାଁ ଦେମି ବୋଇଲା। ଆଉ ସେ ସରେନ୍‌କେ ଆଜି ଆମେ ସମଲେଇ ବୋଲିକରି ସଭେ ଯାଇକରି ମାନୁଛୁଁ। ଆର୍ ସେଟା ହଉଛନ୍ ଆମର୍ ଇଷ୍ଟ ଦେବୀ ସମଲେଇ। ଆଉ ସମଲେଇ ବୋଇଲେ ତାହାକେ ଏନ୍ତା ଭୁଦ ମାସ ପଞ୍ଚମୀ ବୋଲି ତ ଏବେ ଏଟା ବାହାରିଛେ, ନୂଆଖାଇ ପର୍ବଟେ ପାଳନ କରବୁ। ଆର୍ ସେ ପର୍ବକେ ପଶ୍ଚିମ ଓଡ଼ିଶାର ସଭେ ଯାଇକରି ମାନବେ ବୋଲିକରି ଯେତେବେଲେ କହିଲେ, ତ ସରେନ୍ ବୋଇଲା, ମୁଇଁ କେନ ପାଇମି ଆଉ ତୋତେ ପୂଜା କରମି, ଭୁଦ ମାସେ କେନ ଧାନ ପାଇମି ବୋଲି ଯେତେବେଲେ କହେଲା, ବାଟ୍ ତରେ ତରେ ତୁଇ ଯିବୁ ଯେ ଯେନ ହଉ ଧାନଟା ପାଚିଥିବା ନ, ନି ହେଲେ ଗୁରସ୍ ହେଲେ ହେଇଥିବା, ସେ ଗୁରସ୍ ଖିଆ ଧାନକେ ଆନବୁ, ଆଉ ଚଉଲ୍ ଯୁଡ଼େ ବାହାର କରି କରି ଏନ୍ତା ଭୁଦ ମାସର ପଞ୍ଚମୀ ଦିନ ପୂଜା କରବୁ, ଆଉ ସେଟାକେ ମୁଇଁ ପାଇମି ବୋଲିକରି ଯେତେବେଲେ କହେଲା, ସେତ୍କି ଦିନୁ ଆମର୍ ଇ ନୂଆଖାଇଟା ପାଳନ ହଉଛେ। ଆର୍ ସେଟାକେ ଆମର୍ ପଶ୍ଚିମ ଓଡ଼ିଶାର ଗଣପର୍ବ ବୋଲିକରି ସଭେ ଯାଇକରି ଆଖ୍ୟା ଦେଇଛନ୍। ଆର୍ ତାହାକେ ସେ ଇଷ୍ଟ ଦେବୀକେ ଆମେ ମାନୁଛୁଁ। ଆର୍ ସେ ଇଷ୍ଟ ଦେବୀ କଥାକେ ନେଇକରି ଆଜି ଆମର୍ ଇ ନୂଆଖାଇ ପର୍ବଟା ପାଳନ ହଉଛେ। ଆଉ ଏତ୍କି କହିକରି ନୂଆଖାଇ ବାବଦରେ ମୁଇଁ ମୋର୍ ବକ୍ତବ୍ୟକେ ମୁଇଁ ଶେଷ କରୁଛେଁ। ଜୟ ହିନ୍ଦ। ହ୍ୟାଲୋ, ହ୍ୟାଲୋ, ହଁ, ବର୍ତ୍ତମାନ ଆମର ଗୁରୁଦାଙ୍କୁ ମୁଁ ଅନୁରୋଧ କରୁଛି, ସେ ଆମର ଏଇ ନୂଆଖାଇ ପର୍ବ ବିଷୟରେ କିଛି ଦୁଇ ପଦ ଉଦ୍ବୋଧନ ଦେବେ ବୋଲି ମୁଁ ଆଶା କରୁଛି। ଆଜ୍ ବହୁତ ଖୁସିର କଥା ଯେ ଆଜ୍ ମୁଇଁ ଦେଖିକରି ଇ ନୂଆଖାଇ ଦିନେ ମୋର୍ ଜୀବନରେ କେବେ ବି ଏନ୍ତା ଗୁଟେ ସୁନ୍ଦର ବ୍ୟବସ୍ଥା ଅଛି ମୁଇଁ ନି ଜାନିଥି। ଆଜ୍ ଆମର୍ କଲଗାପଡ଼ାବାସୀ ତଥା ଗାଁ ବାଲେ ମିଶିକରି ଯେନ୍ ହିସାବେ ଆଜ୍ ଆୟୋଜନ କରିଛନ୍, ମୁଇଁ ଦେଖିକରି ଏତେ ଖୁସି ଯେ ମୁଇଁ କାଁ ବୋଲିକି ଏଟା ଆର୍ ଏନ୍ତା ହେବା କରି ମୁଇଁ କେବେ ନି ଭାବିଥି। ଆର୍ ମୁଇଁ ଆଶା କରୁଛେଁ ଯେ ଆଜ୍ ଠାନୁ ସବୁ ବର୍ଷ ଏନ୍ତା ନୂଆଖାଇ ଦିନେ ଏନ୍ତା କରି ଆଉ ଟିକେ ଭଲ୍ କରି କଲେ ଏଡ଼େ ବଡ଼ ଖୁସି ହେବା କରି ମୋର୍ ମନ୍ ବହୁତ ଗର୍ବ ହଉଛେ। ଇ ବାବଦ୍ ନେଇକରି ମୁଇଁ ତମକେ କାଁ କହେମି ହୋ, ମୋର୍ ଯେନ୍ ଛୋଟ ଛୋଟ ଭାଇ ଭଉଣୀ, ତାହାକେ ମୁଇଁ ଆଶୀର୍ବାଦ କରୁଛେଁ। ଆର୍ ବଡ଼ ବଡ଼ ଯେନ୍ ଜ୍ୟେଷ୍ଠ ଭାଇମାନେ ଅଛନ୍, ମୁଇଁ ତାହାକେ ବି ଅନୁରୋଧ କରୁଛେଁ, ଆର୍ ଜୁହାର କରି ସମସ୍ତେ ମୁଇଁ ଆଜ୍ ନୂଆଖାଇ ଜୁହାର କରି କହୁଛେଁ ଯେ ଇ ପରମ୍ପରା ଏନ୍ତା ରହେବା ସବୁଦିନ ରଖମା କହିରି ସମସ୍ତଙ୍କୁ ମୁଇଁ ଜଣେଇକରି ମୁଇଁ ଏତ୍କି କହୁଛେଁ, ମୁଇଁ ଆର୍ କାଣା ଜଣେଇବି। Hello, hello, hello. ସମ୍ମାନ୍ୟାସ୍ପଦ ଆଜିକା ଆମର ଏଇ ପଶ୍ଚିମ ଓଡ଼ିଶା ନୂଆଖାଇ ପର୍ବ ବିଷୟରେ ମୋ ପୂର୍ବ ବକ୍ତାମାନେ କହିଯାଇଛନ୍। ଆପଣ ସମସ୍ତେ ଜାଣୁଛନ୍ ଯେ ଭୁଦ ମାସ ପଞ୍ଚମୀକେ ଆମେ ନୂଆ ଖାଇସୁଁ। ଆରୁ ଇ ନୂଆଖାଇ ପର୍ବକେ ଆମ ଭୂତମୁଣ୍ଡା ଗ୍ରାମ୍ୟ କମିଟି ସଭାପତି ଶ୍ରୀଯୁକ୍ତ ସୁଭାଷ ଚନ୍ଦ୍ର ମହାନ୍ତି, ଆମ ମାଣ୍ଡୋଶିର ଗ୍ରାମ ପଞ୍ଚାୟତର ସରପଞ୍ଚ ଓମ୍ ପ୍ରକାଶ ନାୟକ, ସେ ତାଙ୍କର କୌଣସି ଅସୁବିଧା ଯୋଗୁଁ ସେ ଆସିପାରିଲେ ନାହିଁ। ତେଣୁ ମତେ ଟିକେ ବହୁତ ଦୁଃଖ ଲାଗୁଛେ। ଆଉ ଆମ ଏଇ ମଞ୍ଚରେ ମଞ୍ଚାସୀନ ଥିବା ଅତିଥି ବୃନ୍ଦ, ଗ୍ରାମର ଗୌନ୍ତିଆ ଜ୍ଞାନୀ ସଜ୍ଜନ, ମା ମାଉସୀ, ସମସ୍ତଙ୍କୁ ସର୍ବପ୍ରଥମ ନୂଆଖାଇ ଜୁହାର। ଆମେ ଇ ଭୁଦ ମାସେ କାଁ କଲେ ନୂଆ ଖାଇସୁଁ? ଇଟା ଗୁଟେ ପୂର୍ବ ପରମ୍ପରା ଚଲି ଆସୁଛେ, ଯେନ୍ଟା କି ଶ୍ରାବଣ ମାସେ ଉଆଁସ୍ତି ହରାଲି ତିହାର ମାନସୁଁ, ଯେନ୍ଟା କି ଆମର ଛତିଶଗଡ଼ ମାନେ ତାକେ ବହୁତ ଧ୍ୟାନ ଦେସନ୍, ଆମେ ଓଡ଼ିଆ ମାନେ ତାକେ ଧ୍ୟାନ ନାଇଁ ଦଉଁ। ପରେ ଆମର ପୁନି ଥି ରାଖୀ ପୁନି ହେସି, ଇ ରାଖୀ ପୁନିକେ ଆମେ ସବେ ମାନସୁଁ। ତାପରେ ପରେ ଆମର ଆସଲା ନୂଆଖାଇ, ଗଣେଶ ଚତୁର୍ଥୀ, ଗଣେଶ ବାବାଙ୍କର ପୂଜା ହେସି, ତା ଆର ଦିନ ଆମର ଏଇ ନୂଆଖାଇ ହେ। ଆମେ ଚାଷୀମାନେ ଯେତେବେଲେ ଆମର ଫସଲ କରସୁଁ, ସେ ଫସଲ ସୁନ୍ଦର ଦିଶି, ସେଥିର୍ଲାଗି ଆମେ ହରାଲି ମାନସୁଁ। ଆଉ ଯେତେବେଲେ ଆମର ଚାଷୀମାନେ ତିନିଟା ଫସଲ କରସୁଁ, ଗୁଟେ ହେଲା ଶସ୍ୟ ଜାତୀୟ ଫସଲ, ଗୁଟେ ହେଲା ତୈଳବୀଜ ଜାତୀୟ ଫସଲ, ଆଉ ଗୁଟେ ହେଲା ଆମର ଡାଲି ଜାତୀୟ ଫସଲ। ତ ଏଇ ଭିତରେ ଶସ୍ୟ ଜାତୀୟ ଫସଲ ଧାନକେ ଆମେ ଅମଲ କରସୁଁ, ଆଉ ତାର୍ ଧାନକେ ଆନିକରି ଚୁଡ଼ାକୁଣା ବନାସୁଁ, ଖିରି ବନାସୁଁ, ପିଠା ବନାସୁଁ। ଆଉ ଡାଲି ଜାତୀୟ ଫସଲ ହିସାବେ ଆମେ ମୁଗ୍‌କେ ନେଇକରି ଆମେ ଡାଲି କରସୁଁ। ଆଉ ଇ ନୂଆଖାଇ ଦିନ ଆମେ ସମସ୍ତେ ମିଳିମିଶି କରି ଇ ନୂଆଖାଇ ପର୍ବକେ ସୁନ୍ଦର ହିସାବେ ମନାସୁଁ। ତ ଆଜି ବହୁତ ଖୁସିର କଥା ଯେ ଆମର ଗାଁ ସମସ୍ତେ ଆମର ଏଇ ନୂଆଖାଇ ଭେଟଘାଟରେ ଉପସ୍ଥିତ ଥିବାରୁ ତାଙ୍କୁ ମୁଁ ହାର୍ଦ୍ଦିକ ଅଭିନନ୍ଦନ ଏବଂ ସ୍ୱାଗତ କରୁଛି। ତ ମୁଇଁ ଆଉ ବେଶୀ କିଛି କହବାର୍ ନାଇଁ ଚାହବା, ଏତ୍କିରେ ମୋ ବକ୍ତବ୍ୟକେ ବିରାମ ଦେଲି। ଜୟ ହିନ୍ଦ। ତାପରେ ପରେ ଆମ କଂଗ୍ରେସ ପଟେଲ କରମ ସିଂ ବରାହ, ସେମାନେ ତାଙ୍କର ଭଜନ କରବେ। ହ୍ୟାଲୋ। ସମ୍ମାନନୀୟ ଆମର ଭୂତମଣ୍ଡା ଗ୍ରାମବାସୀ, ସଭାପତି ମହୋଦୟ, ସେକ୍ରେଟାରୀ ମହୋଦୟ, ସମ୍ପାଦକ ଏବଂ ଗନ୍ତିଆ ଝାଙ୍କର ମା ମାଉସୀ ଏବଂ ଛୋଟ ଛୋଟ ମୋର ଭାଇ ଭଉଣୀ ସମସ୍ତଙ୍କୁ ଆଜି ମୋର ମା ସମଲେଇ ଉପଲକ୍ଷେ, ଗଣେଶ ପୂଜା ଉପଲକ୍ଷେ ସମସ୍ତଙ୍କୁ ମୋର ନୂଆଖାଇ ଜୁହାର ଆଉ ଛୋଟ ଛୋଟ ଭାଇମାନଙ୍କୁ ମୋର ଆଶୀର୍ବାଦ। ବକ୍ରତୁଣ୍ଡ ମହାକାୟ ସୂର୍ଯ୍ୟକୋଟି ସମପ୍ରଭା, ନିର୍ବିଘ୍ନଂ କୁରୁ ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ପ୍ରଭୁ ସେଇ ଗଣେଶ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ କରିଥାନ୍ତୁ, ମଙ୍ଗଳମୟ ରଖିଥାନ୍ତୁ। ଗ୍ରାମବାସୀଙ୍କର ବୁଢ଼ାରଜା ଭୂତମୁଣ୍ଡା ଗ୍ରାମର ଦେବାଦେବୀ ଆଶୀର୍ବାଦରୁ ସଦା ସର୍ବଦା ଗାଁ ଭଲରେ ଚଲିଥାନ୍ତୁ ଏବଂ ସମସ୍ତଙ୍କର ଦୁଃଖରେ ସୁଖ ପ୍ରାପ୍ତ କରନ୍ତୁ ଭଗବାନ। ଆଉ ପଦେ କଥା କହବାର୍ ଲାଗି ଭୁଲିଗଲି। ଆମର ବଡ଼ ଭାଇ ଯେନ୍ କଥା ପଦେ କହିଲେ ସମଲେଇ ମାର, ସେ ଲେଖାଟା ବହୁତ ଭଲ୍ ଲାଗଲା। ଆଉ ଯେନ୍ ଲେଖା ପଦେ କହିଲେ ବଲଦେବ ସିଂ ଦୁଇ ଭାଇର ଯେନ୍ ଦୁଇ ଭାଗ କରିକରି ଯେନ୍ ସମଲେଇ ପୂଜାକେ ନେଇକରି ଆମର ଚାଉଲ ପୁରା ନେଇକରି ଯେନ୍ ପୂଜା କରିକରି ଆମର ନୂଆଖାଇ ଭେଟଘାଟ ଚଲିଛେ, ସେଥିର୍ ଲାଗି ସେ ମୋର୍ ବଡ଼ ଭାଇ ଯେନ୍ ନୂଆଖାଇ ଭେଟଘାଟର କଥା ପଦେ ଲଗେଇକରି ଆମର୍ ସେଟା କହିଛନ୍ ହଲଧର ଭେଁସର। ସେଟାକେ ନେଇକରି ଆଜ୍ ମୋର୍ ବଡ଼ ଭାଇ ଇନ ଉପାଖ୍ୟାନ କଲେ, ବହୁତ ବହୁତ ଧନ୍ୟବାଦ। ଆଉ ମା ସମଲେଇ ମା ତାଙ୍କର ଶୁଭକାମନା କରିଥାନ୍ତୁ, ମଙ୍ଗଳମୟ କରିଥାନ୍ତୁ। ଆଉ ତାର୍ ନୂଆଖାଇ ଲାଗି ମୁଇଁ ପଦେ କହେମି ଗଙ୍ଗାଧର ମେହେରର ଗୀତ ପଦେ। ଜୟ ମା ସମଲେଇ କି। ସବେ ପାରେ ସବେ ପରେ ଆମେ ଆଜି ନୂଆ ହୋ। ସବେ ପରେ ଆଜ୍ ଆମେ ନୂଆ। ନୂଆଖାଇ ଦିନେ ଭେଟ୍ ପଡ଼ିଅଛୁ ହୋ। ନୂଆଖାଇ ଦିନେ ଭେଟ୍ ପଡ଼ିଅଛୁ। ଜୁହାର ଜୁହାର ମୋ ଗାଁ ମା। ସବେ ପରେ ଆମେ ଆଜି ନୂଆ ହୋ। ଜୁହାର ଜୁହାର ସମଲେଇ ମା। ଆଉର୍ ଗଙ୍ଗାଧର ମେହେର କହିଛନ୍, ତାର୍ ଗୀତ ପଦେ ପଦେ ନେଇକରି ମୁଇଁ ଏ ନୂଆଖାଇ ବିଷୟ କହେମି, ଯେନ୍ଟାକି ଯଦି ମୋର୍ ଯଦି କହବାର୍ ଭୁଲ ହେଇଯିବା, ମତେ କ୍ଷମା ଦେବେ। ଜୟ ଦୟାମୟୀ, ଜୟ ଶକ୍ତିମୟୀ, ଜୟ ମା ସମଲେଇ, ଜୟ ମା ସମଲେଇ। ଆଜ୍ ଗୁରୁବାର ମାଗୋ, ଆଜ୍ ଗୁରୁବାର ଦିନ ନୂଆଖାଇ ଅଟେ। ମା, ସମସ୍ତଙ୍କୁ ମୋର ଜୁହାର, ଜୁହାର ମା ସମଲେଇ, ଜୁହାର, ଜୁହାର ମା ସମଲେଇ। ପଶ୍ଚିମ ଓଡ଼ିଶାର ନୂଆଖାଇ ଦିନେ ସମଲେଇ ମାକେ ଜୁହାର। କବି ଗଙ୍ଗାଧର ଲେଖିଛନ୍, ଆମର ଯୁଗେ ଯୁଗେ ଥାଉ ଇତିହାସ। ମା ସମଲେଇ ମାକେ ମୋର୍ ଜୁହାର। ସେମେନ୍ ତଲେ ମା ଉଭା ହେଲି ଦେବୀ ଲାଲ ଜର ଜର ହୋଇ। କେନ୍ ପ୍ରକାରେ ମା ତିହାର ମାନମି ଗୋ, କହିଦିଅ ମା ସମଲେଇ। ନୀତି ନିୟମଟା ପୂଜା ବିଧି କହିଦିଅ ମତେ, ଯାହା କହେମି, ଯାହା କରମି, ଯାହା କହେମି, ଇ ନୂଆ ଜନମଟା ଅଟେ। ଭୁଦ ମାସର ଉଜୁଲ ପକ୍ଷର ପୂର୍ବା ନକ୍ଷତ୍ର ହୁକୁମ ଦେଲେ ଦେବୀ ସମଲେଇ, ଶୁଣୁଥା ଝାକର। ଦେବୀ କହୁଛନ୍, ଶୁଣୁଥା ଝାକର, ଉତ୍ତର ଦିଗକୁ, ଉତ୍ତର ଦିଗକେ ଯା, ଅକର୍ଷିଆ ଭୁଇଁ ପାଚିଥିବା ଧାନ ନେଇ କରିଯିବୁ ଦା। ନିୟମ ନୀତିଟା ବାର ଗୁରେ ଦେବତା ମାନେ ବତା, ମାନି ଗୁନି ଚଲବୁ ବଏଲେ ମନୁଜ୍ ଜନମଟା ସାର। ମା ମାନେ ଲିପି ଘଷି କରି ଘର କରବେ ପରଛା ଦୁଆର। ମିତା ମାହାସାନ ବାଣ୍ଟିବେ ସବକେ ଘର ଘରକେ ନେଇ ଅଢ଼ିଆ। ମା ମାନେ ଗାଧି ସେଦିନ ହଳଦୀ ଅଏଲା ମାଖି ଖୁସି ମନେ ନଙ୍ଗଲକେ ଦେବେ ସବେ ଆନି ରାଖି କରି ବାନ୍ଧି। ଧାନ ଯେତେ ରୁକବେ ଗୁରସ୍ ବାକି ଦେଇ ଘି ବତୀ, କହେବେ ମାଗୋ ଧରତୀ ମା ହୋଇଥିବୁ ଫଲବତୀ। କୁରେ ପତର ଖଲି ଚକେନ୍ଥି ଅକ୍ସିଟା ବାଢ଼ି ଦେଇ, ପାଏନ୍ ଛଡ଼ି ସୁମରିବ ମତେ ନୂଆ ଖା ମା ସମଲେଇ, ନୂଆ ଖା ମା ସମଲେଇ। ନୂଆ ଧାନ ଭାଗତି ଗୁରସ୍ତି କରବୁ, ଘି ଦେଇକରି ମହରସ ଦେଇକରି ଠେଲା, ବଢ଼େ ପୁରୁ ରନ୍ଧା ବଢ଼ା ସାରି ନେଇ କରବୁ ହେଲା। କୁଟୁମ ବାଟମ ଯେନ ଥିବେ, ଆସି ହେବେ ମିଲା ମିଶା। ନୂଆ ଖାଇ ଦିନେ ଏକାଠାନେ ବସି କରବେ ସବ୍ ଖିଆ ପିଆ। ଜୀବର ଜନମ ହେଲା ଦିନୁ ଅଛେ ଅନ୍ନର ଭରସା। ଜୀବ ଜନମ ହେଲା ଦିନୁ ଅଛେ ଅନ୍ନର ପୂଜା। ତିହାର କରବା ମିଲନ ମିଶନ, ସବେ ହୋଇ ଏକତା, ମା ସବେ ହୋଇ ଏକତା। ନୂଆଖାଇ କରି ଜୁହାର କରବ, ବଡ଼କର ଧରି ପାତ୍, ସାନମାନଙ୍କୁ ଚୁମା ଦେବ, ଦେଇଥିବ ଆଶୀର୍ବାଦ, ଦେଇଥିବ ଆଶୀର୍ବାଦ। ନୂଆଖାଇ ଦିନେ ଗାଁର ଦେବାଦେବୀ ସବକେ ହୋଇଥିବେ ସାହା। ଜୟ ବୁଢ଼ାରଜା, ଜୟ ମା ଭୂତୁଣୀ, ଜୁହାର ଜୁହାର ମୋର୍ ଗାଁ ମା, ଜୁହାର ଜୁହାର ମୋର୍ ଗାଁ ମା। ଇ ଜଗତ୍ ଥି ନାଇନ ଆଉ ଏନ୍ତା ତିହାର, ଯେନ୍ତା କି ନୂଆଖାଇ। ଆର ବରଷେ ଥିମା କି ନାଇଁ, ଠିକ୍ ଇଠାନେ ଭେଟ ଘାଟ ଏକ ଭାଇ। ମା ଜୁହାର ଜୁହାର ସମଲେଇ, ମା ଜୁହାର ଜୁହାର ସମଲେଇ। ହେଲେ ମା ସମଲେଇ ଆଶୀର୍ବାଦ ମଙ୍ଗଳମୟ କରିଥାନ୍। ଆଉ ଯଦି ଜିଇଁଥିମା ଆର ବରଷକେ ଦେଖା ହେମା, ନାହେଲେ ଆଜିର ମଣିଷ କାଲକେ ନାଇଁ। ଭାଇ, ଦୁନିଆଟା ଗୁଟେ ନାଟୁଆ ଜାଗା, ଆମେ ସବେ କରୁ ନାଟ। ଗୁଟେ ନୁ ଆଇଛୁ, ଗୁଟେ ନିକେ ଯିମା, ନାଇନ କିଛି ଆମର। ସବୁ ତାଙ୍କର ମାୟା। ଏ ଜୀବନ ଟିକେ ଅଛି ବୋଲିକିରି ସବୁଦିନ ଆମେ ଗାଁ ମା, ମୋର୍ ମା ମାଉସୀ, ଛୋଟ ବଡ଼ ଭାଇ ଭଉଣୀ ସମସ୍ତେ ସେଇ ନୂଆଖାଇ ବିଷୟ ଥି ଭେଟ ଘାଟ ହେଇକିରି ଆମେ କେଡ଼େ ମଜା ଏନ ଖୁସିରେ ସମସ୍ତେ ଠିଆ ହୋଇଛୁଁ ଆଉ ବସିକିରି ଆନନ୍ଦ ମଜାରେ ଯେ ଯେନ୍ତା କଥା ପଦେ କହିପାରିଲା ଖୁସି ମଜଉଛୁଁ। ହେଲେ ସବକେ ଦୟା ରଖିଥିବେ ମା ସମଲେଇ। ଜୁହାର ଜୁହାର ମା ଦେବୀ ସମଲେଇ। ଇହାଦେ ମୁଇଁ କାଣା କହେମି, ଆମର୍ ଅଛନ୍ ଗୀତ ବାଦ୍ୟ କରବାର୍ ଲାଗି କରଣ ସିଂ ପରହା, ସେ ଆସବେ, ତାଙ୍କର ଭଜନଟେ ଗାଇକରି ଖୁସି ମନ ଯାଏ। ଜୟ ମା ସମଲେଇ। ହ୍ୟାଲୋ।